ନବନିର୍ମାଣ କୃଷକ ସଂଗଠନର ଓଡ଼ିଶା ବନ୍ଦ ଡାକରାକେ ସଫଲ କରବା ଲାଗି ଆଜି ପାଟନାଗଡ଼ ଭୁଲିଆ ଧର୍ମଶାଲା ଠାନେ ଏକ ପ୍ରସ୍ତୁତି ବୈଠକ ଆର୍ ସାମ୍ବାଦିକ ସମ୍ମିଳନୀ ଅନୁଷ୍ଠିତ ହୋଇଯାଇଛି। ଆସବାର 28 ତାରିଖ ଦିନ 6 ଘଣ୍ଟିଆ ଓଡ଼ିଶା ବନ୍ଦ ଡାକରାରେ ସଫଲ କରବାର ଲାଗି କୋଶଲ ମୁକ୍ତି ମୋର୍ଚ୍ଚା, ଜିଲ୍ଲା କଂଗ୍ରେସ, ଜିଲ୍ଲା ବିଜେଡି, ଜନମାଇଟ ବଞ୍ଚାଓ ସଂଘର୍ଷ ସମିତି, ଲକ୍ଷୀ ଘର ଗଣ୍ଡା ସମାଜ, ଆଦିବାସୀ କଲ୍ୟାଣ ସଂଘ ସାଙ୍ଗେ ଅନେକ ସାମାଜିକ ସଂଗଠନ ନିଜର ସହମତି ଦେଇଛନ୍। ଆବାହକ ଗିରିଜନ ଭୋଇ ଡାକରାନେ ପାଟନାଗଡ଼ ନିର୍ବାଚନ ମଣ୍ଡଳୀନେ କିନ୍ତୁ 12 ଘଣ୍ଟିଆ ବନ୍ଦ ହେବା ବୋଲି ସୂଚନା ଦେଇଛନ୍। ଉପମୁଖ୍ୟମନ୍ତ୍ରୀ ତଥା କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କ ଚାଷୀମାନଙ୍କୁ ନୌଟଙ୍କି ବାଜ ଆର୍ ଦଲାଲ ବୋଲି କହିଥିବାର ପ୍ରତିବାଦରେ ଇ ବନ୍ଦ ଡାକରା ଦେଇଥିବାର ବେଲକେ କୃଷି ମନ୍ତ୍ରୀଙ୍କର ଇସ୍ତଫା ଦାବି କରିଛନ୍। ଇତାର ସାଙ୍ଗେ ଟୋକନ ବ୍ୟବସ୍ଥା, ପ୍ରଦୂଷଣ ସାର୍ଟିଫିକେଟ, ସ୍ମାର୍ଟ ମିଟରର ଜଞ୍ଜାଲ କେ ବି ମୁଦ୍ଦା କରିଛନ୍ ଆନ୍ଦୋଳନକାରୀ। ଆଜିର ଇ ସଭାନେ ଗିରିରାଜ ଭୋଇ ସାଙ୍ଗେ ଜଗନ ମେହେର, ଜନସନ ନାଗ, ରଚି ବାଗ, ସୁକୁମାନ ବାରିକ, ପ୍ରମୋଦ ମେହେର, ମୌସମ ମେହେରଙ୍କ ସାଙ୍ଗେ ବନିହା ସଂଗଠନର କର୍ମକର୍ତ୍ତା ଆର୍ ରାଜନେତା ଦଳ ବାଲେ ଯୋଗ ଦେଇଥିଲେ। ପାଟନାଗଡ଼ର ସନ୍ତୋଷ ପଟେଲଙ୍କ ରିପୋର୍ଟ, କୋଶଲ। ଏବାର 28 ତାରିଖ ଯେନ୍ ଓଡ଼ିଶା ବନ୍ଦ ଡାକରା ଦିଆହେଇছে, ଏଇଟା 12 ଘଣ୍ଟିଆ ଆମେ ବନ୍ଦ ଡାକରା ଦଉଛୁଁ। ଆମେ ପାଟନାଗଡ଼ରୁ ଆମେ ଯେନ୍ ଏଥିରେ ଆମେ ଆଜକା ଆମର ଗୋଟେ ପ୍ରସ୍ତୁତି ବୈଠକ ଡକେଇଦିନୁ ଆଉ ଆଜି ପ୍ରେସ୍ ରିଲିଜ୍ ବି ଦିଆହେଇছে କି ଆମର ଏଥିରେ ଆଜିକା ଭିନ୍ନ ଭିନ୍ନ ସଂଗଠନ ମାନେ ଯେତେ ଅଛନ୍, ପାଟନାଗଡ଼ର ଯେତେ ଆମର ସଂଗଠନ ଅଛନ୍, ଯେତେ ଜାତି ସଂଗଠନ ମାନେ ଅଛନ୍, ଯେତେ ଆମର ଆନ୍ଦୋଳନକାରୀ ସଂଗଠନ ମାନେ ଅଛନ୍, କୋଶଲ ରାଜ ମୁକ୍ତି ମୋର୍ଚ୍ଚା, ଲକ୍ଷେ ଗଣା ସମାଜ, ଆମର କୃଷକ ସଂଗଠନ, ଭିନ୍ନ ଭିନ୍ନ କୃଷକ ସଂଗଠନ, ତାର ସାଙ୍ଗେ ସାଙ୍ଗେ ଯେତେ ରାଜନୈତିକ ସଂଗଠନ ମାନେ ଅଛନ୍, ଆମର ଜିଲ୍ଲା କଂଗ୍ରେସ କମିଟି, ଜିଲ୍ଲା ବିଜୁ ଜନତା ଦଳର କମିଟି ଆଉ ତାର ସାଙ୍ଗେ ସାଙ୍ଗେ ଆଉ କୃଷକ ସଂଗଠନ ମାନେ ଅଛନ୍, ସମସ୍ତେ ସମର୍ଥନ ଦେଇଛନ୍। ଆରୁ ଇ ଯେନ୍ 28 ତାରିଖର ବନ୍ଦ ଡାକରାଟାକେ ସମ୍ପୂର୍ଣ୍ଣ ଭାବରେ ସଫଳ କରମୁ ବୋଲିକିରି ଆମର ପାଟନାଗଡ଼ରେ ନିଷ୍ପତ୍ତି ହେଇଛି। ଓଡ଼ିଶାର ଚାଷୀମାନଙ୍କର ସାମୂହିକ ସ୍ୱାର୍ଥ ଦୃଷ୍ଟିରୁ ନବନିର୍ମାଣ କୃଷକ ସଂଗଠନ 28 ତାରିଖ 8 ଘଣ୍ଟା ବନ୍ଦ ଡାକରା, ଓଡ଼ିଶା ବନ୍ଦ ଡାକରା ଦେଇଛନ୍। ତ ଆଜି ତାହାକେ ଆମେ ପାଟନାଗଡ଼ ତଥା ବଲାଙ୍ଗୀର ଜିଲ୍ଲାରେ 28 ତାରିଖ 12 ଘଣ୍ଟିଆ ଓଡ଼ିଶା ବନ୍ଦ ଡାକରା ଆମେ ଦେଇଛୁ। ତ ବନ୍ଦ ଡାକବାର ମୁଖ୍ୟ ଉଦ୍ଦେଶ୍ୟ ହେଲା, ଚାଷୀମାନଙ୍କୁ ସବୁ କ୍ଷେତ୍ରରେ ଯେନ୍ ଅବହେଳା କରୁଛନ୍, ସେଟା ଟୋକନ ସମସ୍ୟା ହଉ, ପାଉଣା ସମସ୍ୟା ହଉ ଏବଂ ମଣ୍ଡିରେ ଯାହା ଅବ୍ୟବସ୍ଥା ଲାଗି ରହିছে ଏବଂ ଆଜି ତକ୍ ଜାନୁଆରୀ ଶେଷ ହେଲାନ, ଆଜି ତକ୍ ଚାଷୀମାନଙ୍କର ଧାନ ଉଠାବାରଟା। ଏବଂ ଆପଣମାନେ ଜାଣିଥିବେ, ପାଟନାଗଡ଼ ବିଧାୟକ ତଥା ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା ମହୋତ୍ସବରେ ସେ ମଞ୍ଚ, ଧନୁଯାତ୍ରା ମଞ୍ଚରେ ଚାଷୀ ସମାଜକୁ ନୌଟଙ୍କି କହିଲେ ଏବଂ ଯାହାର ନୌଟଙ୍କି କରବାର ଯଦି ଇଚ୍ଛା ଅଛି ତ ବରଗଡ଼ ଧନୁଯାତ୍ରାରେ ନୌଟଙ୍କି କରବାର ଲାଗି କହିଛନ୍। ଏଇଟା ସମଗ୍ର ଚାଷୀ ସମାଜର ହୃଦୟକେ ପୁରା ଗଭୀର ଆଘାତ ଲାଗିଛି। ତାପରେ ସୋନପୁରରେ ମହିମା ଉତ୍ସବରେ ଜଣେ ଯୁବ ଚାଷୀକେ ଏସ୍ପିଙ୍କର ନିର୍ଦ୍ଦେଶରେ, ଏସ୍ପିଙ୍କର ଉପସ୍ଥିତିରେ, ଉପମୁଖ୍ୟମନ୍ତ୍ରୀଙ୍କ ଉପସ୍ଥିତିରେ ଯେନ୍ ଭଳିଆ ମାରପିଟ କରାହେଇଛି, ସେଟା ଗୋଟେ ନିନ୍ଦନୀୟ ଏବଂ ଦୁଃଖଦାୟକ ଘଟଣା ଏ। ତାର ପରେ ପରେ ଆପଣମାନେ ଜାଣୁଥିବେ ଯେ ଆମର ଯେନ୍ ସ୍ମାର୍ଟ ମିଟର ଲଗେଇକିରି ପ୍ରତ୍ୟେକ ପରିବାରକେ ଯେନ୍ ଶୋଷଣ କରାହେଉଛେ ଏବଂ ପଲ୍ୟୁସନ୍ ନାଁରେ, ପ୍ରଦୂଷଣ ନାଁରେ ଯେନ୍ ସମଗ୍ର ଓଡ଼ିଶାବାସୀକେ ଯେ ଶୋଷଣ କରାହେଉଛେ, ତାର ପ୍ରତିବାଦରେ ଏବଂ କୃଷିମନ୍ତ୍ରୀ ଯେନ୍ ତାଙ୍କର ହୀନ ମନ୍ତବ୍ୟ ଦେଇଛନ୍, ସେଟାକେ ଆମେ ଦୃଢ଼ ଭାବେ ନିନ୍ଦା କରୁଛୁଁ। ଏବଂ କୃଷିମନ୍ତ୍ରୀ ତଥା ଉପମୁଖ୍ୟମନ୍ତ୍ରୀ ମୁଖ୍ୟମନ୍ତ୍ରୀଙ୍କର ଇସ୍ତଫା ଦାବିରେ ଏବଂ ବିଜେପି ସରକାରକେ ଆମେ ଦାବି କରୁଛୁଁ, ରାଜ୍ୟ ସରକାରକେ ଆମେ ଦାବି କରୁଛୁଁ, ଯଦି ଇସ୍ତଫା ନେଇ ଦେଇ ପାରୁଛନ୍ ତ ତାହାକୁ ମନ୍ତ୍ରିମଣ୍ଡଳରୁ ବହିଷ୍କାର କରାଯାଉ। ସେ ଦାବି ନେଇକରି ଆସନ୍ତା 28 ଜାନୁଆରୀ 2026ରେ ପାଟନାଗଡ଼ ତଥା ବଲାଙ୍ଗୀର ଜିଲ୍ଲାରେ 6ରୁ 6 12 ଘଣ୍ଟିଆ ଓଡ଼ିଶା ବନ୍ଦ ଡାକରା ଦେଇଛୁ।